ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ହେଇଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇଥିବେ। ତ ଚାଲୁନ୍, ଆଜିକା ମୋର୍ ବ୍ଲଗ୍ ଷ୍ଟାର୍ଟ କରୁଛେଁ ମୁଇଁ ଇଭିନିଂ ଟାଇମ୍ରେ। ଆମର୍ ନିନି ମାନେ ବି ସ୍କୁଲ ଥୁ ଆସ୍ଲେନ, ଟିଉସନ୍ ବି ସରିଗଲାନ ତାକର୍। ତ ଚାଲୁନ୍, ସନ୍ଧ୍ୟା ବେଲର୍ ଖାନା ପିନା ଆପଣମାନକର୍ ସାଙ୍ଗେ ମୁଇଁ ସେୟାର କରୁଛେଁ। ରୁଟି ତରକାରୀ ବନାମା। ଚାଲୁନ୍, ଇଟା ଦେଖ, ଲାଡ଼ ଗେଲ ଚାଲିଛେ ଆମର୍ ଦୁହି ନିନି ସାଙ୍ଗେ। ଏଟା ଟାଇମ୍ ହେଲାନ 7 ବାଜବାର୍ ଲାଗି 15 ମିନିଟ୍ ଅଛେ। ତ ଚାଲୁନ୍, ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେସି। ଇଟା ଦେଖୁନ୍, ପ୍ରେସର୍ରେ ଏକା ତରକାରୀ ବସେଇ ଦଉଛେଁ ମୁଇଁ। ମସଲା ଭାଜି ଭୁଜା କରି କଞ୍ଚା ଆଲୁ ଦେଇଦେମି, ଆରୁ ଦୁଇ ସିଟି ମାରଲେ ଆଲୁ ତ ଏନ୍ତା ହି ସହଜିଆରେ ସିଝି ଯାଏସି, ପାରେକେ ହେଇଯିବା। ଆରୁ ତାପରେ ଇଆଡ଼େ ମୁଇଁ ରୁଟି ଗଢ଼ି ଦେମି। ଇଟା ମୁଇଁ ଆଲୁ କାଟିକିରି ରଖିଥିନି, ଇଆଡ଼େ ଖୁରିଥି ଆରୁ ଲଗେଇଦେମି। ମସଲା ଭାଜି ହେଇ ସାରଲାନ। ପ୍ରେସର୍ ଥି ବନାଲେ 2 ମିନିଟ୍ ଏକା ହେଇଯାଏସି, ଆରୁ ନିଜର୍ ଟାଇମ୍ ବି ଏକ୍ସଟ୍ରା ରହେସି। କେନ୍ଜର୍ କି 7:30 ହେଲେ ଆମେ ଟାସ୍କ ୱାକ୍ସ କରସୁଁ ସ୍କୁଲର ସବୁ ଛୁଆମାନଙ୍କରଟା। ଦୁଇ ଛୁଆଟା କରବ ବେଲେ 9 ବାଜି ଯାଏସି, ତ ଜଲ୍ଦି ସାରିଦେସି ମୁଇଁ ରନ୍ଧାବଢ଼ା। ଆର୍ ଜଲ୍ଦି ନି ସାରଲେ ଇଆଡ଼େ ପଢ଼ାବାର୍ ଲାଗି ବି ଟିକେ ବେଲ୍ ହେଇଯାଏସି। ତ ଦେଖିପାରୁଥିବେ ଆପଣମାନେ, ମୋର୍ ଆଲୁ ସିଝି ଗଲାନ। ମୁଇଁ ଏଥିରେ ପାଏନ୍ ଦେଇକିରି ଦୁଇ ସିଟି ଲଗେଇଦେମି, ତାର୍ ରେଡ଼ି ହେଇଯିବା। ଆଉ ଏଇଟା ଇଆଡ଼େ ମୁଇଁ ଆସିଲି ନା ଆମର୍ ଛୁଆମାନକେ ଟାସ୍କ କରାବାର୍ ଲାଗି। ଏଟା ଆମର୍ ଆନ୍ସି ଲେଖୁଛେ ତାର୍ ମନେ ମନେ, ଏଟା ଯୁଗ କରୁଛେ ଆଙ୍କୁଟ୍ ମାନେ ଗନି ଗନି କରି। ଆର୍ ଇଟା ପ୍ରିୟାଂଶୀକେ ମୁଇଁ ଇଆଡ଼େ ବତେଇ ଦଉଛେଁ। ସ୍କୁଲର ଟାସ୍କ କରି ସାରଲା ପରେ ବି ଆମେ ଖାନା ପିନା କର୍ମା, ରୁଟି ବନାମା। ସାଙ୍ଗମାନେ, ମୁଇଁ ଇଟା ଟାସ୍କ ଫାସ୍କ ଟିକେ ବତେଇଦେନି ଆମର୍ ନିନି ମନକେ, ଆରୁ ଇଟା ରୁଟି ଗଢ଼ି ପଲେଇ ଆନିନ। କେନ୍ଜର୍ କି ରୁଟି କରୁନ୍ କରୁନ୍ ହେମାନେ ବି ଲେଖି ଲୁଖା ସାରିଦେବେ, ତାପରେ ଖାଏବେ। ସକାଲୁ ବଢ଼ି ଉପରୁ ଉଠବାର୍କେ ପଡ଼୍ସି ଏମାନକେ ସ୍କୁଲ ଯିବାର୍ ଲାଗି। ଆନ୍ସି ଯାଏସି 6 ବଜେ, ପ୍ରିୟାଂଶୀ ଯାଏସି 8:30କେ। ତ ଇଟା ମୁଇଁ ସେକି ସୁକା କରି ରଖିଦଉଛେଁ ଆର୍ ଛୁଆମାନକେ ଖୁଏଇଦେମି। ତାପରେ ଖୁରିଗିନା ମାଜି ମୁଜା କରି ରେଷ୍ଟ ନେମା, ଶୁଇମା ରାତି। ବେଶୀ ଟାଇମ୍ ତକ୍ ନି କଥା ଲାଗୁନ୍ ଆପଣମାନଙ୍କର ସାଙ୍ଗେ। ରଖୁଛେଁ ମୁଇଁ, ବାଏ ବାଏ। ବାଏ ବାଏ ସାଙ୍ଗମାନେ।